ଲାଇଫଷ୍ଟାଇଲ୍ ଥି ବ୍ଲଗ୍ସ ଥି ଆପଣମାନକୁ ସ୍ୱାଗତ ଅଛେ। ନମସ୍କାର ଆପଣମାନକୁ। ଆଜ୍ ଆମେ ସକାଳ ପାଇଗଲାନ, ଆଜ୍ ମୋର୍ ବ୍ଲଗ୍ ଆଜ୍ ଷ୍ଟାର୍ଟ କରୁଛେଁ। ଆଜ୍ କା ଟିକେ ଲେଟ୍ ହେଇଗଲାନ, ରନ୍ଧାବଢ଼ା ବି ଆମର ଆଜ୍ ସରିଗଲାନ। ଆପଣମାନକୁ ଆମେ ଆଜ୍ କାଣା ଖାଏମୁଟା ଦେଖାବି। ରନ୍ଧାବଢ଼ାଟା ତ ଆଜ୍ କୁନୁଆ ଆସିଥିଲେ ଯେ ମୁଇଁ କରି ନି ପାରଲି, ରନ୍ଧାବଢ଼ାକେ ଦେଖେଇ ନି ପାରଲି। କୁନୁଆ ଆସିଥିଲେ, ସେ କୁନୁଆ ମାନେ କିଏ କିଏ ଯେ ଆଜ୍ ଆପଣମାନକୁ ଦେଖାମି ମୁଇଁ। ଆଉ ଆଜ୍ କା ରାନ୍ଧିଛୁ ଆମେ କାଁ କାଁଟା, ଖାଏମୁ ବେଲେ ଆପଣମାନକୁ ଦେଖାବି କାଁ କାଁଟା ଆଜ୍ ଆମେ ରାନ୍ଧିକରି ଖାଉଛୁଁ ଯେ। ଠିକ୍ ଅଛେ, ମୋର୍ ବ୍ଲଗ୍ ଥି ବନିଥ, ମୁଇଁ ରାନ୍ଧି ବାଢ଼ି ସାରୁଛେଁ। ଦେଖୁନ୍, ଇଟା ଆଜ୍ ଖିଚଡ଼ି ରାନ୍ଧିଥିଲି, ଖିଚଡ଼ି ସୁଗର ଫ୍ରିର ସାମା ଖିଚଡ଼ି, ସାମା ଚାଉଲ୍ ଥି ଆଉ ଗାଜର, ବଟର, ପିଆଜ୍ ଦେଇକରି ସେଟା ଖିଚଡ଼ି କରିଥିଲି। ଇଟା ହେଲା ପିଆଜ୍, ଗାଜର ଆଉ ସାମା କହିକରି ସୁଗର ଫ୍ରିର ଚାଉଲ୍ ସେଟା, ମାନେ ଖୁଦ୍ ଆଏ ସେଟା। ସେଟାକେ ଆଜ୍ ରାନ୍ଧିଥିଲି, ଖିଚଡ଼ି କରିଥିଲି। ତେଲ୍ ଦେଇ ଦେଇଛେଁ କୁକର୍ ଥି ଆଉ ଜିରା ଦେଇଦେଲି। ଜିରା ଦେଇକରି ସେଟା ବଢ଼ିଆ ଫ୍ରାଇ ହେଇଗଲା ଜିରାଟା। ତ କୁଚୁନ୍ ଶାଗ୍ ଅଛେ, ସବୁକେ ଦେଇଦେଲି ସେଠି। ଦେଖୁନ୍, ସବୁକେ ଦେଇଦେଲି। ପୁରା ଭଜା ହେଇଯିବା କହିକି ସବୁକେ ଗୁଟେ ଗୁଟେ କରି ଦେବା ବେଲେ। ଆଉ ଏଟାକେ ବଢ଼ିଆ କରି ହଲେଇ ହଲେଇ କରି ଟିକେ ହଲେଇ ଦଉଛେଁ, କାଏଁ ତଲେ ନି ପୁଡ଼ବା କହିକରି। ଟିକେ ହଲ୍ଦି, ନୁନ୍ ଦେଇଦେବି। ହଲ୍ଦି ଆଉ ନୁନ୍ ତାକେ ଦେଇକରି ବଢ଼ିଆ ଟିକେ ଭାଜିଦେବି। ବଢ଼ିଆ ଭଜା ହେଇଯିବା ବେଲକେ ହାଲକା ହାଲକା ଟିକେ କଞ୍ଚା କଞ୍ଚା ଥିବା ଆଉ ବେଶୀ ମାନେ ସିଝାବାର୍ କେ ନି ଲାଗେ। ହେତ୍କି ବାଗି ହାଲକା ଭାଜି ଦେଇକରି ତାକେ ବଢ଼ିଆ ସିଝେଇ ଦେମି ଏନ୍ତା। ଆଉ ଟିକେ ନୁନ୍ ଦେଇ ଦଉଛେଁ। କାଏଁଯେ ଆମର୍ ସୁଗର ପେସେଣ୍ଟ ଅଛନ୍ ତ, ସୁଗର ଫ୍ରି ଚାଉଲ୍ ଏଇଟା ସାମା ଖିଚଡ଼ି, ସାମା ଚାଉଲ୍ କହେସନ୍ ତାକେ। କୋଦୋ ଚାଉଲ୍ ଯେନ୍ତା ମିଲସି, ହେନ୍ତା ଟାଇପ୍ର ଏଇଟା। ତ ଏଇଟାକେ କରିଥିଲି ସକାଲେ କା। ନୁନ୍ ଦେଇଦେଲି ଯେତ୍କି ସ୍ୱାଦ୍ ପାବାରେ। ଆଉ ଆମେ ବେଶୀ ନୁନ୍ ନି ଖାଉଁ, ହେତ୍କି ଠିକ୍ ଦେଇଦେଇଛେଁ। ଆଉ ସେଟାକେ ଟିକେ ହଲେଇ ଦେଇଦେଇଛେଁ। ଟିକେ ଭାଜି ହେଇଯିବା। ଇଟା ଅଛେ ଅଧା କପ୍ ଚାଉଲ୍ ଏ, ଜଣକର୍ ଯେନ୍ତା ଖାଏବେ ହେନ୍ତି। ଦେଖ, ସେ ଚାଉଲ୍ ଧୁଇକି ରଖିଥିଲି, ସେଟାକେ ଦେଇଦେବି। ଆଉ ଟିକେ ବାଗିର୍ ଭାଜି ହେଇଗଲା ଦେଖ, ଦେଇଦେବି। ସାନି ଦେମି ସେ ମସଲା, ମାନେ ମସଲା ସେ ତେଲ୍ ଥି ଯେନ୍ ଦେଇଛେଁ ହେଟା। ଟିକେ ପାଏନ୍ ଦେଇଦେଲି। ସେ ଚାଉଲ୍ ପୁରା ଖୁଦ୍ ଚାଉଲ୍ ଆଏ ନି, ତ ଗିନା ଯେତ୍କି ରଖିଲେ ହେଲେ ନି ଯାଏ, ହେଥିଲାଗି ପାଏନ୍ ଦେଇକି କରିଦେଇଛେଁ। ବଢ଼ିଆ ସେ ଭାଜିଦେମି ସେଟାକେ, ହଲେଇ ଦେମି, ସବୁ ମିକ୍ସ ହେଇଗଲା। ଦେଖ, ଟିକେ ଫ୍ରାଇ କଲା ଲେଖେ ହେଇଯାଏସି ଚାଉଲ୍ଟା। ଆଉ ସେଥି ଯେତ୍କି ଚାଉଲ୍ କରିଥିବେ, ସେଥି ମାତ୍ରା ଜାନିକରି ଯେନ୍ତା କପ୍ ଥି ଦେସୁଁ, କପେ ଚାଉଲ୍ ଥି 2 କପ୍ ପାଏନ୍ ଦେସୁଁ, ହେନ୍ତି ଲେଖେ ପାଏନ୍ ଦେବାକେ। କୁକର୍ ଗୁଟେ ସିଟି ହେବା, ବନ୍ଦ କରିଦେବେ। ବଟର୍, ଗାଜର୍ ଆଉ ପିଆଜ୍ ଦେଇକରି କଲରଫୁଲ୍ ଦିଶୁଛେ ମୋର୍ ଖିଚଡ଼ିଟା। ଖିଚଡ଼ି ଆଉ ସେଟା ହଲ୍ଦି ପାଏନ୍ ଦେଇଦେଇଛେଁ। ଆଉ ଘି ଥି ଏଇଟା ପରଝିଲା, ଘି, ମାନେ ଘି ଦେବ ବୋଲେ ବେଶୀ ସ୍ୱାଦ୍ କର୍ସି। ଗାଏ ଘି ଟିକେ ଦେଇଦେବ ବୋଲେ ଖିଚଡ଼ିଟା ସ୍ୱାଦ୍ ବଢ଼ି ଯାଏସି। ଆଉ କପେ ପାଏନ୍ ଦେଇଦେଲି ହେତି। ଆଉ ଦେଖ, ହେଇଗଲା ମୋର୍ ଖିଚଡ଼ି। ଏକ୍ ସିଟି ମାରଲା ବେଲେ ଉତରେଇଦେଲି। ଦେଖ, ଖିଚଡ଼ି, ଚଟନି ଅଛେ ଆଉ ଲାଲି ଭାଜି। ଆଜ୍ ସେଟା ଆମର୍ ଇଟା ଖାଇବାର୍ ଲାଗି ଆଜ୍ ତିଆରି କରିଥିଲୁଁ। ଲାଲି ଭାଜି ଆଉ ଚଟନି ଆଉ ଖିଚଡ଼ି। ଖିଚଡ଼ିଟା କେତେ ବଢ଼ିଆ ନିଆ ଦିଶୁଛେ। ଆଜ୍ ଆମର୍ କେ କୁନୁଆ ଆସିଥିଲେ। ଇଟା ମୋର୍ ଶାଶ୍-ର ନାନୀର୍ ଝି। ଇଟା ମତେ ମାଉସୀ କହେସି, ଲେକିନ୍ ଭାଇ ବୋ ହେବା। ସେଟା ମୋର୍ ଦିଅର୍ ଆନ୍, ଇଟା ମୋର୍ ଶାଶ୍ ଆନ୍। ଦେଖ, ବସିଛନ୍, ତାର୍ ଗୁଟେ ଭଲ୍ ନି ଲାଗବାର୍। ସେ ବସିଛନ୍ ଇନକା। ଆଉ ମୁଇଁ କହେଲି, ମୋର୍ କ୍ୟାମେରା ଥି ତୁମେ ଆସ୍ବ? କହେଲି, ହଁ କହେଲେ। ଇଟା ଗୁପଚୁପ୍ ଠେଲା ଦେଖ, ଖାଇବାର୍ ଲାଗି ଗୁପଚୁପ୍ ଯାଇଛୁଁ। ସେନ୍କେ ଦୁଇ ଜଣ ଯାଇଛୁଁ। ଆଉ କହେଲେ ଗୁପଚୁପ୍ ଖାଇମି କହିକି, ଚାଲ ଖାଇମା କରିଲେ ଠେଲା ଥି ଠିଆ ହେଇକରି ଗୁପଚୁପ୍ ଖାଇବାର୍ ଲାଗି। ହଁ, ପାନି ବାଲା ଗୁପଚୁପ୍। ସେମାନେ କହେଲେ, ମୁଇଁ ଝାଲମୁଢ଼ି ଖାଇମି, ମୁଇଁ ଗୁପଚୁପ୍ ନି ଖାଏଁ କହେଲେ। କାଣା ଖାଇବ ତୁମେ? ଝାଲମୁଢ଼ି ଖାଇମି କହେଲେ, ଝାଲମୁଢ଼ି ବନେଇ ଦିଅ କହେଲେ। ବୋଲେ ଝାଲମୁଢ଼ି ବନେଇ ଦଉଛନ୍। ଦେଖ, ସେ କାଁ କାଁ ଦଉଛେ, ମୁଢ଼ି ଦେଲା, ସେଟା ଭିଡ଼ିଓ ନି, ୟୁଟ୍ୟୁବ୍ ଥି ଯିବା। କ୍ରିସ୍ପି କରବାର୍ ଲାଗି ପିଆଜ୍, ଟମାଟର, ଆଲୁ, ତେଲ୍। ଦେଇଦେଲି ନୁନ୍, ମିର୍ଚା, ଗରମ ମସଲା ଟିକେ ଦେଇଦେଲି, ଆଉ ଲେମ୍ବୁ ଦେଇକି ଖଟା ମିଠା ଟିକେ ଫ୍ରାଇ ଲାଗିଲା ମୁଢ଼ିଟା। ଖାଲି ଗୁପଚୁପ୍ ଖାଇବି କହିଲି, ଆଉ ତାମାନେ ଝାଲମୁଢ଼ି ଖାଇମି କହିଲେ। ଆଉ ଏଇଟା ଆମ ଛତ ଉପରେ ଏକା ଏ, ସେ ଯେନ୍ ବୁରୋ କହୁଥିଲି ଆପଣମାନଙ୍କୁ, ଦେଖୁନ୍ ବୁରୋ କେନ୍ତା ମୁଇଁ ମାନେ ଆମର୍ ହେଇଛେ ଯେ ସେଟାକେ ବନ୍ଧେଇ ଦେଇଛେଁ, ବନ୍ଧେଇକି ରଖିଦେଇଛେଁ ଏଟାକେ ଗୁଟେ ଗୁଟେ ବୁରୋକେ ହାତେ ବି ତୁଲୁଛେଁ। ଦେଖୁନ୍ ଆପଣମାନେ, ବୁରୋ ଆଚାର୍ କରବି କହିକରି, ମାନେ ବନ୍ଧେଇଲି ଯେ ନି କଣ୍ଟା ଏ କହିକରି ନି ହାତେ ହେଲା ବେଲେ ଗୁଟେ ଜାଗାଥି ବନ୍ଧେଇକରି ସେଟାକେ ସଫା କଲି, ମାନେ ଜମା କରିଦେଲି। ଆଉ ଏଟା କୁଲାଟାକେ ପାଛ୍ରି ଦଉଛେଁ। ସେ ବୁରୋମାନେ ଭିତରେ ଅଛେ, ପତର୍ ସାଙ୍ଗେ ରପଟି ଯାଇଛେ ବେଲେ କେନ୍ତା କରି ଗୁଟେ ଗୁଟେ ଉଁଡ଼ାବ, ସେଟା ଉଁଡ଼େଇ ନି ହଉଛେ, ହେଥିର୍ଲାଗି କୁଲାଥି କଲି। ଆଉ ସେ ଯେତ୍କି ଅଛେ ସେଟାକେ ଅସ୍କଟ୍ ମାନଙ୍କୁ ପାଛ୍ରି ଦଉଛେଁ। ପାଛ୍ରି ଯେନ୍ତା ବନୁଛେ ହେନ୍ତା ପାଛ୍ରୁଛେଁ। ଆଉ ଗୁଟେ ଗୁଟେ କରବ ବେଲେ ସେ ଅସ୍କଟ୍ ଥି କିନି ଅଧା ଘଣ୍ଟା, 1 ଘଣ୍ଟା ଲାଗିଯିବା। ହେତ୍କି ବେଲେ ଟାଇମ୍ ନି ନ, ଘରେ ରନ୍ଧା ବଢ଼ା କିଛି କାହିଁ କର୍ମି କହିକରି। ଆଉ ବୁରୋ ଆଚାର୍ କହେଲେ ତ ମୁହଁ ଥି ପାଏନ୍ ଆସିଯାଏସି ସମସ୍ତଙ୍କର୍। ଇଏ କହେଲେ ବୁରୋ ଆଚାର୍, କେନ୍ କାହାର୍ ଘରକେ ଯିବ ବେଲେ ବି ସେ ବୁରୋ ଯିମା, ବୁରୋ ଯୁଡ଼େ ଦିଅ କହେଲେ ଯୁଡ଼େ ଦେବେ। ଆଉ ଆମର୍ ଘରେ ଏଇଟା ଅଛେ ବେଲେ ଏତେ ବଢ଼ିଆ ଦେଖ ଖାଏବାର୍ ଲାଗି ମିଲି ଯାଉଛେ। ଏଥି ବୁରୋ ଥି ଲେସୁନ୍ ମିର୍ଚା ଟିକେ କୁଚି କରି, ଆମେ ଛୋଟ୍ ଛୋଟ୍ ଥିନୁ ବେଲେ ଯାହାର୍ ଘରେ ବାଏତରା ଥି ବୁରୋ ଗଛ୍ ଥିଲା, ତାର୍ ଘରକେ ବାଏତରାକେ ଯାଉଁ ଆଉ ଲେସୁନ୍ ମିର୍ଚା ଧରି କରି ଯାଉଁ, ସେନ କୁଚି କରି ଖାଇ କରି ଆସୁଁ। ଦେଖ ତ କେତେ ମିଠା ଲାଗେ ସେ ଦିନ୍ଟା। ଆଉ ଆଜକାଲ୍ ବୁରୋ ନି ମିଲେ, ଘିନୁଆ ତ ନି ମିଲେ ଏନ୍ତା ବୁରୋ, ସେ ବୁରୋ ମିଲସି, ସେ ଗଙ୍ଗା ବୁରୋ ମିଲସି ବଜାର୍ ଥି। ଆଉ ଇଟା ମିଲି ଯାଇଛେ ମତେ, ଗଛେ ହେଇଯାଇଛେ କହିକରି ଖୁଜବାର୍ କେ ନି ଲାଗଲା ଏଛେନ୍ ବୁରୋ ମତେ, ସେ ବୁରୋଟା ମିଲିଗଲା। ଏ ଆଚାର୍ କର୍ମି ଇଟାକେ। ଆଉ କେଭେ ବୁରୋ ଆଚାର୍ ତ ନି କରି, ଇଟା ପହଲା କରବି। ଆଉ ଆପଣମାନକର୍ ସାଙ୍ଗେ ସେୟାର୍ କରବି ମୁଇଁ ବୁରୋ ଆଚାର୍ କେନ୍ତା ବନାମି କହିକରି। ଆଉ ଏଇଟା ତ ପାଛ୍ରି ଦଉଛେଁ, ଯେତ୍କି ହେଲା ବି ସେ ବାହାର୍ କରିଦେଲି, ସେଟାକେ ପାଛ୍ରି କରି ସଫା କରିଦଉଛେଁ। କଣ୍ଟା କଚା ନି ତ ତରା ତରା ଥି ଯାଇ ନି ହେବାର୍ ସେଟା ଉଁଡ଼ାବାର୍ ଲାଗି। ତ ବନ୍ଧେଇ କରି ସେଟାକେ ଗୁଟେ ଜାଗା ଥି କରିଦଉଛେଁ। ଆଉ ମୋର୍ ସବୁକେ ପାଛ୍ରି ଦେଇକରି ଗୁଟେ ଜାଗା ଥି ଜମା କରିଦେଲି। ଦେଖୁନ୍, ସଫା ହେଇଗଲାନ ବୁରୋଟା। ଦେଖ, ଆଉ ଦେଖ, କେତେ ବୁରୋ ମୁଇଁ ପାଛ୍ରି ପାରିଲି କହିକି ଦେଖଉଛେଁ ଆପଣମାନଙ୍କୁ। କେତେ ବୁରୋଟେ ମୁଇଁ ବୁରୋ କମ୍ ସେ କମ୍ 2-3 କେଜି ହେଇଯିବା। ଧୁଇ ଧୁଆ କରି କାଲ୍‌କା ସୁଖାବି। ଆଉ ଆଚାର୍ କରବାର୍ ଲାଗି ରେଡ଼ି କରୁଛେଁ। ଏଛେନ୍ ତ ବେଲ୍ ବୁଡ଼ି ଯିବା, ଆଉ ନି ହଏ ଧୁଇଲେ ବି। ଆଉ ଟିକେ ସଫା କରବି ବୁରୋକେ। ମୋର୍ ବୁରୋ କୁଲାଥି ଖଲେଇ ମଢ଼େଇ ଦେଇଛେଁ ବୁରୋକେ। ଆଉ କେତେ ବୁରୋ ହେଇଛେ ଯେ ଦେଖ, ସେ ବୁରୋଟା ବଢ଼ିଆ ଲାଲ୍ ଲାଲ୍ ହେଇକରି। ବୁରୋକେ ଫେର୍ ଆଉ ଦୁଇଟା ଥିଲା ଯେ ଫେର୍ ଉଁଡ଼େଇ କରି ସେଟାକେ ରଖୁଛେଁ। ବୁରୋ ଆଚାର୍ କରବି କହିକି। ଦେଖୁନ୍, ମୋର୍ ବୁରୋ କେ ସଫା କରିଦେଲି। ଆଉ ଗଛୁ ତୁଲି କରି ହେତ୍କି ଅଛେ, ଏଟାକେ ଆଚାର୍ କରବି ମୁଇଁ ବୁରୋକେ। ସଫା କରିକି ତୁଲି ନେଇଗଲି ନ, ତୁଲୁଛେଁ ଆଜକା। ଛତ୍ ଉପରେ ରଖିଛେଁ ବୁରୋ ଗଛ୍ କହିକରି କାହାକେ ଆସି ନି ଦଉଥାଇ। ଆପଣମାନେ ତ ଜାନୁଛନ୍। ସେମିତି ବୁରୋମାନଙ୍କୁ ବି ତୁଲବି। ଦେଖୁନ୍ କେତେ ବଢ଼ିଆ ଛି ଦେଲେ ବାହାରି ଯାଉଛି। ଲୁଦୁକ୍ ଲୁଦୁକ୍ ଛି ଦେଲେ ପଡ଼ି ଯାଉଛି। ବୁରୋ କେତେ ବଢ଼ିଆ ପାଚି ଦେଇଛେ। ଗୁଟେ ତୁଲବି ବେଲେ କେତେଟା ପଡୁଛି। ବାନ୍ଧି ବନ୍ଧି ବନ୍ଧି କରି ତଲେ ପୁରା ଏଇ। ଦେଖୁନ୍ ବୁରୋଟା କେନ୍ତା ହେଇଛେ। ଆଉ ବୁରୋ ଉଁଡ଼େଇକି ରଖିଛେଁ, ଆପଣମାନଙ୍କୁ ଦେଖାବି। ଆମର୍ ଟଟଟା କିଏ ଖାଏବା ବୁରୋ? ହେଲେ ମୁଇଁ ଖାଇ ନି ପାରେ ବୁରୋ, ଆମର୍ ଆପଣମାନଙ୍କୁ ମୋର୍ ଚ୍ୟାନେଲ୍ ଯଦି ପସନ୍ଦ ଲାଗୁଛେ, ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ସେୟାର କରବେ, ଆଉ ଯେ ନୂଆ ଦେଖୁଛନ୍, ସେମାନେ ବି ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ବେଲ୍ ଆଇକନ୍‌କେ ବି ପ୍ରେସ୍ କରବେ। ଠିକ୍ ଅଛେ, ମୁଇଁ ଆପଣମାନଙ୍କୁ ମୋର୍ ବୁରୋ ଆଚାର୍ କେନ୍ତା ହେବା ଯେ ନେକ୍ସଟ ଭିଡ଼ିଓ ଥି ଆପଣମାନଙ୍କୁ ବତାବି। ଆଜକା ତ ମୁଡ଼େଇ କରି ସଫା କରିଛେଁ, ଆଉ ନେକ୍ସଟ ଭିଡ଼ିଓ ଥି ମୁଇଁ ଆଚାର୍ କେନ୍ତା ବନାମି। ଆଉ ଠିକ୍ ଅଛେ, ରଖୁଛେଁ, ଟାଟା, ବାଏ ବାଏ, ଆପଣମାନଙ୍କୁ ମୋର୍ ନମସ୍କାର।